ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆଉ ଇଟା ସନ୍ଧ୍ୟାର ଭିଡିଓ ଏ, ଇଟା ଶୁକ୍ରବାର ଦିନ ସନ୍ଧ୍ୟାର ଭିଡିଓ। ଖାଇଉଛେ ମୁଇଁ ଖଟେ ବସିକରି, ଆଉ ମୁଇଁ ନା ଚାଲି ନି ପାରବାର୍ ଆଉ ବସି ବି ନି ପାରବାର୍, ବେଲେ ଇଟା ମତେ ଦେଇଛନ୍ ଖଟେ ଖାନା। ଆଉ ଇଟା ହେଲା ଶନିବାର ଦିନର ବେଲହୁ ଭିଡିଓ, ମାନେ ଶୁକ୍ରବାର ଦିନ ଆଉ ନି କରି ମୁଇଁ, ଟିକେ ନ ଭିଡିଓ କରିଥିଲି। ଆଉ କାଁ ହେଲା ଯେ ମୁଇଁ ଖଟେ ବସିକରି ଖାଉଛେଁ, କାଣା ଯେ ଭିଡିଓ ଥି କହିଛେଁ ଶୁନବେ। ଏଟା ମୁଇଁ ରାନ୍ଧମି ମଟର ପନିର। ମୋର୍ ବେଟା କାଟି ଲାଗୁଛେ ପନିର, ଆଉ ଛୋଟୁ ଆଉ ମୁଇଁ ଛଡ଼ଉଛୁଁ ମଟର। ଆଉ ଆଜିକାଲିର୍ ଦୁନିଆ ଥି ନା 50% ଲୋକ୍ ଅଛନ୍, ମରିକରି ପଡ଼ିଥିଲେ ନା ଦେଖୁଥିସନ୍, ଆଉ 50% କିଛି ସାହାଯ୍ୟ କରସନ୍, ହେନ୍ତା ଲୋକ୍ ଅଛନ୍। ତ ଇଟା ମୁଇଁ ରାନ୍ଧବାର୍ ଲାଗି ରେଡି। ତାପରେ ନା କଢ଼େଇ ଥି ତେଲ୍ ଟିକେ ଦେଇକରି ପିଆଜକେ ଭାଜି ଦଉଛେଁ। ତାପରେ ସେଥି ଦେଇଦେଲି ଶୁଖା ମିର୍ଚା, ପାତଲଘଣ୍ଟା, ଲେସୁନ୍, ଅଦା ଆଉ ମସଲା, ଜିରା, ଗୁଟ୍ ମିର୍ଚା, ଡାଲଚିନି ଆଉ ଲବଙ୍ଗ ଦୁଇଟା। ତାକେ ଟିକେ ଫ୍ରାଏ କରିଦେଲି, ଅଲଗେଇ କରି ତାକେ ମିକ୍ସି ଥି ଦେଇଦେଲି, ପିସିଦେମି। ଦେଖୁନ୍, ମସଲା ହେଇଗଲା ରେଡି। ତାପରେ ରାନ୍ଧମି ଇଟା ମୁଇଁ ତୁନ୍, ମଟର ପନିର ତୁନ୍ ତରକାରୀ କରି ଯେନ୍ଟା କହୁଁ। ତ ତେଲ୍ ଦେଇଦେଲି, ତାପରେ ଦେଇଦେଲି ତେଜ୍ ପତର୍ ଗୁଟେ, ଚିନି ଟିକେ ବି ଦେଇଥିଲି, ସେନୁ ଦେଇଦେଲି ମସଲା। ତାପରେ ଯେନ୍ଟା ଦେବାର୍ କଥା ହଲ୍ଦି, ଆଉ ଏଇଟା ହେଲା ପନିର ମସଲା, ତାପରେ ନୁନ୍ ଦେଇଦେଲି, ଆଉ ତାହାକେ ଟିକେ ଢାବିଦେମି, ସିଝିଯିବା ମସଲାଟା, ମାନେ ହେଇଯିବା। ଆଉ ମସଲା ହେଇଗଲେ ସେଥି ଦେଇଦେମି ଏଛିନି ମୁଇଁ ଫ୍ରାଏ କରା ହେଇଥିଲା ମଟର ପନିର, ଫ୍ରାଏ କରି ରଖିଦେଇଥିଲି ଆଗରୁନୁ। ମାନେ ଆପଣମାନଙ୍କୁ ଫ୍ରାଏଟା ନି ଦେଖି କହୁଁ ତ ମଟର ପନିର। ଆଉ ଏନ୍ତା ରାନ୍ଧଲେ ନା ମଟର ପନିର ପୁରା ଢାବା ଷ୍ଟାଇଲ୍ ଲାଗ୍ସି। ତ ଦେଖୁନ୍, ସାଙ୍ଗେ ସାଙ୍ଗେ ହେଇଗଲା ମୋର୍ ମଟର ପନିର, ଦେଇଦେଲି ଧନିଆ ପତର୍, ହେଇଗଲା ତ ରେଡି। ରାନ୍ଧି ସାରିଲି ଫ୍ରେଣ୍ଡସ୍, ବସିଛେଁ ଚୁପଚାପ, ଛୁଆମାନେ ପଢୁଛନ୍। ଆଉ କେନ୍ତା ପଢିଲି ଯେ ଆପଣମାନଙ୍କୁ ଟିକେ ବତେଇ ଦେସି। ମୁଇଁ ଯାଉଥିଲି ମୋର୍ ଲେଫ୍ଟ ସାଇଡ୍ରେ, ମୋର୍ ସାଇଡ୍ରେ ମୁଇଁ ଯାଉଥିଲି। ତ ରାସ୍ତାରେ କିଛି ହେଲେ ରାସ୍ତା ମଝିରେ ଥାଇକରି ଲୋକମାନେ ଅଟକାସନ୍ ଯେ ଆଗକେ ନି ଯାଅ ବୋଲିକରି। ବେଲେ ଇଟା କାଣା ହେଇଛେ, ଲାଇନ୍ ତାର୍ ପୁରା ଡାଇରେକ୍ଟ ଛିଡ଼ି ଯାଇଛେ, ମେନ୍ ଲାଇନ୍ ପୁରା ସେଠି କନେକ୍ଟ ଅଛେ। ଆଉ ସେ ଘରବାଲା ବି ଠିଆ ହେଇଛେ ତାର୍ ବାଟ ମୁହେଁ। ଲାଇନ୍ ଟ୍ରକ୍ଟେ ସେଟା ପୁରା ଢୁସିକିରି ପଲାଲା ସେ ଲାଇନ୍ ତାର୍କେ। ବେଲେ ତାକର୍ ଛତ୍ ଉପରେ ଅଛନ୍ ଦୁଇଟା ପିଲା, ଆଉ ସେ ଲାଇନ୍ ତାର୍କେ ଉପର ଆଡ଼େ ବାନ୍ଧି କରି ଘିଚୁଛନ୍। ଘିଚୁଛନ୍ ଯେ ସେଟା ଘିଚି ବି ନି ଡାଇରେକ୍ଟ। ହେଁ, ସେଟା ତ ହେଲା। ତାପରେ ଅଧାରେ ରହିଯାଇଛେ, ମାନେ ମୋର୍ ଗାଡ଼ି ଚଲଉଥିଲି, ମୋର୍ ଏତେରେ ରହିଗଲା ବୋଲେ ଭାବୁନ୍। ତ ଯେନ୍ ଲୋକମାନେ ଅଟକାଲେ, କେନ୍ତା କଲେ, ମୋର୍ ରାଇଟ୍ ସାଇଡ୍ ଥିଲେ ସେ ଆଡ଼େ। ରୁଡ଼ର ସେ ପାଲେ, ରୁଡ଼େ ଜଣେ ବି ଥିତେ ଆଉ ଅଟକ ବେଲେ ଥିଲେ ଗୁଟେ ଜାନି ହେଇଥିତା କିଛି ଗୁଟେ କାଣା ହେଇଛେ ବୋଲିକରି। କି ଗଛ୍ ହେଲେ ଦୁଇ ଖଣ୍ଡ ପକେଇ ଦେଇଥିତେ ଦୁହି ସାଇଡ୍, ଯେ ନି କିଛି ଗୁଟେ ହେଇଛେ କାଏଁ ଗଛ୍ ପକେଇଛନ୍ ବୋଲିକରି ଲୋକ୍ ବି ଜାନି ହେତା। ତ ରାଇଟ୍ ସାଇଡ୍ ମୋର୍ ଥିଲେ, ମୋର୍ ସାଇଡ୍ରେ ଥିଲେ ପୁରା ସେ ଲୋକମାନେ, ଆଉ ମତେ ଅଟକ, ଲାଇନ୍ ତାର୍ ଅଛେ ବୋଲି ନି, ଏ, ଏ, ଏ ବୋଲିକରି ଡାକୁଛନ୍। ବୋଲେ ମୁଇଁ ତାହାକୁ ଏନ୍ତା ଦେଖିଲି, ଏନ୍ତା ଦେଖିଲି, କାଁ ହେଲା ବଲବା କେ ମୁଇଁ ପୁରା ଲାଇନ୍ ତାର୍ ନିକେ ସଡନ୍ ପଲେଇ ଗଲି। ସଡନ୍ ପଲେଇ ଗଲି, ଦେଖିଦେଲି ମୋର୍ ବ୍ୟାକ୍ ପାଖେ ଲାଇନ୍ ତାର୍ ଅଛେ। କେନ୍ତା କରମି, କେନ୍ତା କରି ମୋର୍ ଦିମାଗ ଥି ପୁରା ପଶିଗଲା, ଗାଡ଼ିକେ ଛାଡ଼ି ଦେସି, ଆମେ ଡେଗେଇ ଦେସି ବୋଲିକରି କହିଲି। ଆଉ ଗାଡ଼ିକେ ଛାଡ଼ିଦେଲି। ଯଦି ତାରଟା ଯେନ୍ଠାନେ ଯଦି କଟି ଥିତା, ମୋର୍ ସାମ୍ନା ଥି ଯଦି ସେ ତାରର କଟି ଥିତା, ତାରେ ସେ ତାରର ଯେନ୍ ଛିଲକା ହେଟା ଯଦି ଛାଡ଼ି ଯାଇଥିତା, ଛାଲି ଯେନ୍ ଥିଲା ତାରର, ଯେ ବେଲେ ସେ ତ କରେଣ୍ଟ ଆସିଥିତା। ବେଲେ ମୁଇଁ ଭାବଲି ଯେ ଗାଡ଼ି ଥି ଯଦି କରେଣ୍ଟଟା ଲାଗବା ବେଲେ ମୋର୍ ଦେହେ ଥି ବି କରେଣ୍ଟ ଆସିଯିବା। ମୁଇଁ ଗାଡ଼ିକେ ଛାଡ଼ି ଦେସି ଆଉ ମୁଇଁ ଡେଗେଇ ଦେସି ଯେ ମୋର୍ ଦେହେ ଥି କରେଣ୍ଟ ନି ଆସବା ବୋଇଲି, ଆଉ ଗାଡ଼ି ପୁରା ଛାଡ଼ିଦେଲି ଆଉ ମୁଇଁ ଡେଗେଇ ଦେଲି। ହେଥିଲାଗି ମୋର୍ ଆଣ୍ଠୁ ଦୁଇଟା ବହୁତ ବାଜିଛେ। ବ୍ରେକ୍ ବି ମାରି ଦେଇଥିଲି ହେଇଥିତା, ତ ବ୍ରେକ୍ ମାରିଥିତି ବେଲେ ଟିକେ ହେଲେ ବି ଏନ୍ତା ହେଇଥିତି ନା, ବେଲେ ମତେ ପୁରା ଚେଇ ହେଇଥିତା। ମତେ ଡାକି ନି ଥିତେ ଯଦି ମୋର୍ ସାଇଡ୍ ଆଡୁ, ବେଲେ ମୁଇଁ ସାମ୍ନା ଥି ଲାଇନ୍ ତାରକେ ଦେଖି ପକେଇଥିତି। ସେ ଆଡ଼େ ଡାକିଦେଲେ, ମୋର୍ ମାଇଣ୍ଡ ସେ ଆଡ଼େ କାଁ ହେଲା ବୋଲିକିରି କହିଲି, କାଁ ହେଲା ବୋଲିକିରି ଏନ୍ତା ସାମ୍ନାକେ ଦେଖବାର୍ ପୁରା ସାମ୍ନା ଥି ମୋର୍ ଲାଇନ୍ ତାର। ତ ସେନୁ ପଡ଼ିଥିଲି, ଉଠଲି, ମୋର୍ ସ୍କୁଟି ଉଠାଲେ ଲୋକମାନେ, ଆଉ ତାର୍ ପଛେ ଘରକେ ଫୋନ୍ କର କହିଲେ, ବେଲେ ହେନ୍ତେ ତ କିଛି ନି, ଆଣ୍ଠୁ ଟିକେ ବାଜିଛେ କହିଲି। ଆଉ ମୁଇଁ ପଲେଇ ଆସିଲି, ପଲେଇ ନି ଆସିଲି, ମୁଇଁ ଫେର୍ ସେନୁ ଉଠଲି, ସେନୁ କିଲ୍ଲାଲି। ଆପଣମାନେ ସାମ୍ନା ଥି ରୁଡ଼େ ଥିତେ କିନି, ଆଉ ସାମ୍ନା ଥି ଥାଇକରି ଯଦି ଅଟକ ଅଟକ ବୋଲିଥିଲେ ମୁଇଁ ଅଟକି ଥିତି କିନି। ଏଛିନି କେନ୍ ଅସୁବିଧା କିଛି ନି, ମୁଇଁ ପଡ଼ିଗଲି, ଡେଗେଇ ଦେଲି ବୋଲି କିଛି ନି ହେଲା, କେନ୍ ଅସୁବିଧା ହେଇଥିଲେ କେନ୍ତା ହେଇତା ବୋଲି ତାକୁ ଫେର୍ କହିଲି କେତେ। ଆଉ ମୋର୍ ମୋବାଇଲ୍ ବି ଟିକେ ଫାଟି ଯାଇଛେ, ମୋର୍ ହାତର ଇନେ ବାଜିଛେ, ଘା ନି ହୋଇ ବାକି ଇନେ ବାଜିଛେ, ଆଉ ମୋର୍ ରାଇଟ୍ ସାଇଡ୍ର ଆଣ୍ଠୁ ଠାନେ ଟିକେ ବାଜିଛେ, ଘା ହେଇଯାଇଛେ, ଆଉ ଲେଫ୍ଟ ସାଇଡ୍ର ନା ଗୋଡ଼ ମୁଡ଼ି ହେଇଯାଇଛେ, ମୁଡ଼ି ହେଇଯାଇଛେ ବୋଲେ ସେଥିର୍ ଆଣ୍ଠୁଟା ବହୁତ ବହୁତ ପୁରା ପେନ୍। ତ ସେନୁ ଉଠଲି ହେତ୍କି ବେଲେ ହେତ୍କି ଦରଦ ନି କରୁଥାଇ ମୋର୍ ଲେଫ୍ଟ ସାଇଡ୍ର ଆଣ୍ଠୁଟା। ତାପରେ ମୁଇଁ ସିଧା ଗଲି, ଆକ୍ଚୁଆଲି ମୋର୍ କାମ୍ ଥିଲା ବୋଲି ଗଲି, ହେନ୍ତି ମୁଇଁ ସୋଚ୍ ନି ଯାଏ। ଆଉ ମୋର୍ ବଡ଼ ବେଟାର ଅନଲାଇନ୍ କାମ୍ ଟିକେ ଥିଲା, ତ ମୁଇଁ ଯାଇଥିଲି ଅନଲାଇନ୍ ଦୁକାନ ସେଣ୍ଟର, ଅନଲାଇନ୍ ସେଣ୍ଟର। ତ ସେନେ ଫେର୍ ମୁଇଁ ପଡ଼ି ସାଇଲି ବାଦ ସେନକେ ପହଞ୍ଚିଲି। କିଛି ଭି ଡର ଭି ନି ଲାଗି କି ହାତ ଗୋଡ଼ ଭି ନି ଥର ଥରେ। ମତେ କିଏ ଢୁସି ଦେଇଥିଲା, ମୁଇଁ କାକେ ଢୁସି ଦେଇଥିତି ବେଲେ ମତେ ଡର ଲାଗିଥିତା। ମୁଇଁ ମାନେ ବଚବା ଲାଗି ମୁଇଁ ନିଜେ ଡେଗେଇ ଦେଲି, ବେଲେ ହେଥିଲାଗି ମତେ ଡର ଭି ନି ଲାଗଲା କି ଥରା ଥରି କିଛି ନି କରି ମୁଇଁ। ଟିକେ ଖାଲି ସେନେ ବସଲି, ଉଠଲି ଆଉ ବସଲି ଆଉ ତାପରେ ପଲାଲି ଦୁକାନ। ପିଲାମାନେ କହୁଥିଲେ ସେନେ, ଚାଲ ନାଇଁ ତ ମୁଁ ତମର ଘରକେ ବୋଲିକରି, ବୋଲେ ନାଇଁ, କିଛି ନି ଲାଗବାର ମତେ, ମୁଇଁ ପଲେଇ ଯିମି କହିଲି। ଆଉ ଗଲି ଅନଲାଇନ୍ ସେଣ୍ଟର୍ନେ ମୋର୍ କାମ୍ ସାରିଲି। ତାପରେ ଚାଉଲ୍ ବି କମ୍ ଥିଲା, ତାର୍ ବାପା କହିଲେ ଆଇଲା ବେଲେ ଚାଉଲ୍ ବସ୍ତେ ଆନି ଆସବ କହିଲେ, ଚାଉଲ୍ ରାସନ ଦୁକାନ ବି ଗଲି, ଚାଉଲ୍ ବସ୍ତେ ଫେର୍ ଧରିକରି ଘରକେ ଆସଲି। ଆମର୍ ସାନ ବାବୁ ନି ଗାଧେଇଥାଇ ନ, ତାକେ ଗଧାଲି। ମୁଇଁ ସକାଲୁ ଗାଧି ପକେଇଥିଲି ବେଲେ କପଡ଼ା ଲତା ନି କାଚିଥାଇ, ଫେର୍ କପଡ଼ା ଲତା ଦେଖୁନ୍ ସବୁ କାଚିଲି। ଆଉ ଦୁହି ମା ପୁଅ ଆମେ ଖାନା ଖାଇଲୁ, ଦୁହି ମା ପୁଅ ଖାନା ଖାଇଲୁ। ଆଉ ନା ପଛେ ଖୁରିକିନା ମାଜବି, ମତେ ଟିକେ ଭଲ୍ ଲାଗୁ ବେଲେ ଗୋଡ଼ଟା ଟିକେ ଟିକେ ଦରଦ କରୁଥିଲା। ତ ଟିକେ ଶୁଇସି, ତାର୍ ବାଦ୍ ଯାଇକରି ଖୁରିକିନାକେ ମାଜମି କହିଲି। ଆଉ ଶୁଇଲି ଟିକେ, 5 ମିନିଟ୍ ଶୁଇଛେ କି ମୋର୍ ପୁରା ଲେଫ୍ଟ ସାଇଡ୍ ଗୋଡ଼ ପୁରା ଏତେ ଦରଦ କଲା ଯେ ନି ସହି ନି ପାରିଲି କିଛି ନି। ତାର୍ ବାପା ସେକେଣ୍ଡ ସିଫ୍ଟ ଡ୍ୟୁଟି ପଲାଲେ, କେନ୍ତା ଲାଗୁଛେ କାଁ କହିଲେ, ବୋଲେ ନାଇଁ, କିଛି ବି ନି ଲାଗବାର୍ ବୋଲି, ବୋଲେ ଡ୍ୟୁଟି ପଲାଲେ। ତାପରେ ଖାଇ ଖୁଆ କରି ଆସଲି ଆଉ ତାକୁ ସବୁ କହିଲି ଏନ୍ତା ଏନ୍ତା ହେଲା ବୋଲିକରି। ଆଉ ତାପରେ ମୁଇଁ ହେଟା ଖାନା ପିନା କଲି ଆଉ ଶୁଇଲି। ଏତେ ପେନ୍ ହେଲା ମୋର୍ ଲେଫ୍ଟ ସାଇଡ୍ ଗୋଡ଼ ଯେ ଆଉ ପୁରା ଉଠି ନି ପାରିଲି, ଚାଲି ନି ପାରିଲି, ମୋର୍ ଗୋଡ଼ ପୁରା ତଲେ ଥୁଇ ହିଁ ନି ପାରିଲି। ରାଇଟ୍ ସାଇଡ୍ ଘା ହେଇଛେ, ଲେକିନ୍ ସେଟା ହେତ୍କି ଦରଦ ନି ହେବା, ଟିକେ ଜଷ୍ଟ ହଉଛେ। ବେଲେ ଫୋନ୍ କଲି, ଡ୍ୟୁଟି ନାଇଁ ଥିଲେ କେନ୍ତା କରମି, ପୁରା ବହୁତ ଦରଦ ହଉଛେ କହିଲି। ବେଲେ ଏତକ ଡରୁଛ କହିଲେ, ବେଲେ ମୁଇଁ ନି ଡରବାର୍, ସୋର୍ କରି କରି ଡରୁଛ କହିଲେ। ତ ମୁଇଁ ନି ଡରବାର୍, ଆଉ ମୁଇଁ ଯଦି ଡରିଥିତି ବେଲେ ଫେର୍ ଅନଲାଇନ୍ ଦୁକାନ ଯାଇଥିତି, ତାପରେ ଫେର୍ ରାସନ ଦୁକାନ ଯାଇଥିତି, ଚାଉଲ୍ ବସ୍ତେ ଫେର୍ ଲଦି କରି ଗାଡ଼ି ଥି ଆନି ପାରିଥିତି। ଆଉ ବିଲକୁଲ ମୁଇଁ ନି ଡରବାର୍, ଆଉ ମାନେ ମୋର୍ ଛାତିଟା ପୁରା ଧକ୍ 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 ପୁରା ଆବାଜ ହେଲା। ବେଲେ କେନ୍ତା ଏନ୍ତା ଲାଗୁଛେ କାଁ କହିଲି। ବେଲେ ତାପରେ କହିଲେ ଟିକେ ଶୁଇ ଦିଅ ଯେ ଭଲ୍ ଲାଗ୍ବା କହିଲେ। ବେଲେ ଏତକର ମୋବାଇଲ୍ ଥି ଫୋନ୍ କାଟଲି ଆଉ ମାନେ ମୋର୍ ଆଁଖ୍ ପୁରା ଅନ୍ଧାର ଅନ୍ଧାର ଲାଗିଗଲା। ବେଲେ ମୋର୍ ସାନ୍ ବେଟାକେ କହିଲି, ଯା ତୋର୍ ବାକେ ଡାକି ଆନବୁ କହିଲି। ମୋର୍ 3 ନମ୍ବର ଜେଠେନ୍ କେ ତାମାନେ ବା କହେସି। ବେଲେ ଆସଲେ, ବେଲେ ପାଏନ୍ ଟିକେ ଆନିକରି ମୋର୍ ମୁଡ଼େ ଥୁପି ଦିଅ କହିଲି। ମୋର୍ ଆଁଖ୍ ନି ଦିଶବାର୍ କହିଲି। ବେଲେ ଏତକର ପାଏନ୍ ଆନିକରି ମୁଡ଼େ ଥୁପି ଦେଲେ, ଏତକର ମୋର୍ କାନ୍ ମାନେ ନା ପୁରା ଚିଁ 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 ଆବାଜ ହେଲା, ମୋର୍ ହାତ୍ ମାନେ ପୁରା ଝୁନଝୁନି ଖାଇଦେଲା, ପୁରା କେନ୍ତା ଲାଗିଗଲା। ଏତକର କହିଲି ଏନ୍ତା ଏନ୍ତା ଲାଗୁଛେ ମତେ, ଏନ୍ତା ଏନ୍ତା ଲାଗୁଛେ କହୁଛେ, ଆଉ ମୋର୍ ପୁରା କେନ୍ତା ହେଇଯାଉଛେ। ହଁ। ଏତକର ଫେର୍ ତାପରେ ପୁରା ହାତ୍ ଉତା ମାଲିସ୍ କରୁଛନ୍ ମୋର୍, ଫେର୍ ତେଲ୍ ଜଡ଼ା ତେଲ୍ ଗରମ ଥି ଏନ୍ତା ହେଇଛେ। ଆକ୍ଚୁଆଲି ଏଟା ଗରମ ଥି ଏନ୍ତା ହେଇଥିଲା। ତ ମୁଡ଼େ ଜଡ଼ା ତେଲ୍ ଦେଇଦେଲେ, ଆଉ ପାଏନ୍ ଥି ଥୁପି ସାରିଲେ, ତାପରେ ଜଡ଼ା ତେଲ୍ ଦେଇଦେଲେ, ଆଉ ହାତ୍ ମୋର୍ ଏନ୍ତା ଏନ୍ତା ମାଲିସ୍ କରୁଛନ୍, ମୋର୍ ହାତ୍ ମାନେ ପୁରା କେନ୍ତା ହେଇଯାଉଛେ କହୁଛେ, ମୋର୍ ଝିଆରୀ ଫେର୍ ଅଛନ୍ ସାଙ୍ଗେ। ଏତକର ଡକ୍ଟର କେ ଫୋନ୍ କଲୁ ଆସବାର୍ ଲାଗି ଘରକେ, ଆମେ ଘରକେ ଡାକସୁଁ ଡକ୍ଟର, ଆଉ ବଢ଼ିଆ ଦେଖସନ୍ ସେ ଡକ୍ଟରଟା, ସବୁ ଭଲ୍ ଦେଖସନ୍। ତ ଡାକଲୁ ଘରକେ, ବେଲେ ସେମାନେ କହିଲେ ଟିକେ ପଛେ ଯିମି କହିଲେ। ବେଲେ ହେତକର ମତେ ପୁରା କେନ୍ତା ଗୁଟେ ଲାଗଲା, ଛିଛୁ ବିଛୁ ପୁରା କେନ୍ତା ଗଦି ଯାଉଥିଲା, ପୁରା କେତେ ଗଦୁଥିଲା, ପୁରା ଶାଢ଼ୀ ସୁଢ଼ା ସବୁ ଖୁଲି ଖୁଲା ଦେଲେ ମୋର୍ ଜେଠେନ୍। ଆଉ ହେତକର ନା ବାନ୍ତି ଲାଗଲା ବେଲେ ବାନ୍ତି କର କହିଲେ, ବାନ୍ତି କର, ବସିକରି ହିଁ ବାନ୍ତି କରି ନି ପାରୁଥିଲି, ହେତିକି ବେଲେ ମୋର୍ ଗୋଡ଼ ଦରଦ ବାହାରି ଯାଇଥିଲା, ମାନେ ଗୋଡ଼ ଟିକେ ବି ଇଆଡ଼େ କି ଇଆଡ଼େ ବି ଖସରେଇ ନି ପାରୁଥିଲି, ଖାଲି ଖଟେ ନଥାଏ। ତ ହେତକର ଫେର୍ କାଣା ଏନ୍ତା କରୁଛୁ, ଯେନ୍ତା ଥିଲା ହେନ୍ତା ରଖିଦେ। ମତେ ଦେଇଦେ ତ। ଆଉ ହେତକର ବସି ବି ନି ପାରିଲି କି ଗୋଡ଼ ଖସରେଇ ନି ପାରିଲି। ଲାଷ୍ଟ କେ ଆମର ଛୋଟ ବାବୁ ଲାଗି କନ୍ଥା ଗୁଟେ ସେଟା ଥିଲା, ରଖିଥିସି ପାଖେ ମୁଇଁ। ବେଲେ ସେ କନ୍ଥା ଥି ପୁରା ଉଲ୍ଟି କରିଦେଲି। ତାପରେ ଉଲ୍ଟି କରି ସାରିଲା ବାଦ ଫ୍ୟାନ୍ ଚଲେଇ ଦିଅ, ମତେ ପୁରା କେତନି ଗହରୁଛେ କଲି, ଫ୍ୟାନ୍ ଥି ଟିକେ ଘଣ୍ଟେ ଶୋଇଲି, ତାର ବାଦେ ମତେ ଭଲ୍ ଲାଗଲା। ତ ଇ ଜିନିଷ୍ ମାନେ ନା ଦେଖୁ କେତେ ହେଲା ହଉଛନ୍ ଲୋକମାନେ ଯେ ରୁଡ଼େ ଯଦି ଠିଆ ହେଇ ଦେଇଥିତେ ତ ମୋର୍ ଏନ୍ତା ନି ହେଇଥିତା। ମୁଇଁ ଭାବଲି ଡେଗି ଦେସି ବୋଲିକିରି, କାନ ଡେଗି ଦେଲି ବୋଲିକିରି ମୋର୍ କିଛି ବି ନି ହେଲା। ବାକି କିଏ ନୂଆ ନୂଆ ଶିଖୁଥିବା ଗାଡ଼ିଟେ, ପିଲା ହଉ କି ଟୁକେଲ ହଉ, ଯିଏ ବି ହଉ ଯାଉଥିବା, କେନ୍ତା କରମି ବୋଲିକିରି ତ ସେ ଲାଗିଯିବା ଲାଇନ୍ ତାତି। ଆଉ ସେ ଘର୍ ବାଲା ଯାହା ଘରର ଲାଇନ୍ ଛିଡ଼ିଥିଲା, ସେନ ମୁଇଁ ବସିଛେ, କେନ୍ତା ଲାଗୁଛେ କାଣା କିଛି ନି, ସେ ମାଇଝିଟେ ଥିଲା, ମତେ ରିସ୍ମି ଲାଗିଗଲା ପୁରା। ଆଉ ସେନୁ ସେଠାନୁ ମତେ ଦେଖୁଥାଏ କି ପାଏନ୍ ଟିକେ ହେଲେ ପିଇ ଦିଅ କି କାଣା କିଛି ନି। ଗୁଟେ ଭାଇଟେ ଥିଲେ ଦୁକାନ ହେଇ ପାଖେ ନ ପୁରା ଅଛି, ଏଇଟା କହେସନ୍ ଆମର ମିଲନ ଛକ୍, ମିଲନ ଛକ୍ ନେ ଏନ୍ତା ହେଲା। ତ ସେ ଭାଇ ଗୁଟେ ଦୁକାନ କେ ଆସିଥିଲେ, ତାପରେ କେନ ଅଛନ୍ତି ମୁଇଁ ନି ଜାନି, ଆଉ ପୁରା ଦୌଡ଼ି ଦୌଡ଼ି ଆସିଲେ, ଆଉ ସାଙ୍ଗେ ସାଙ୍ଗେ ଗୁଟେ ଲିକ୍ୱିଡ ଲେଖେ ଥିଲା, ଆନ ଦିଅ ଗୁଟେ ଲଗେଇଦେମି କହିଲେ ମେଡିସିନ୍ ଟେ। ବେଲେ ମୁଇଁ କହିଲି ଯେ ଏଛିନି ମୁଇଁ ତ ଯିମି ଆଉ ଜଲବା ବହୁତେ, ବେଲେ କେନ୍ତା କରମି କହିଲି, ବେଲେ ହେତକର୍ ନି ଲଗାଲେ। ଆଉ ତ ଏନ୍ତା ଘଟଣା ହେଇଥିଲା। ଆଇ ବାନ୍ତି କଲି ଆଉ ମତେ ଏନ୍ତା ଲାଗଲା ଯେଟା ମାନେ ସେ ପଡ଼ଲି ଯେ ହେନ୍ତା ନି ଲାଗି। ଗୁରୁବାର ଦିନ ଦେଖୁନ୍ ମୁଇଁ ସେଟା ବ୍ରତ ଥିଲା ମୋର୍, ବେଲେ ଭାତ ଖାଇସି ଆଉ ବେଲେ ନି ଖାଏ, ତ ପେଟ୍ ଗରମ ହେଇକରି ମୋର୍ ହେନ୍ତା ହେଲା ହେଟା। ପଡ଼ବାରଟା ଅଲଗା ବାନ୍ତି। ବାକି ହେଦିନ ଯେନ୍ ଦିନ ଢୁସି ହେଇଥିଲି, ହେଇ ଦିନ ନ ହେନ୍ତା ହେଲା। ବେଲେ ମୁଇଁ ଭାବଲି ମୋର୍ ମୁଡ଼େ ମୁଡ଼ା ତ କେନେ ଆଡ଼େ ନି ବାଜି, କିଛି ନି ହେଇ, ଆଉ କେନ୍ତା ମତେ ଏନ୍ତା ବାନ୍ତି ଲାଗୁଛେ କହିଲି। ହେଟା ସାଙ୍ଗେ ସାଙ୍ଗେ ମୁଇଁ କହିଲି ମୋର୍ ବେଟାକେ ଯା ଗୁଟେ ଡାକି ଆନବୁ ବୋଇଲି। ଆଉ କହିଲି ମତେ ଏନ୍ତା ଲାଗୁଛେ, ମୋର୍ ପାଖକୁ କାହିଁ ନି ଯାଅ ବୋଇଲି। ବେଲେ ହେତକର୍ ମୋର୍ ଜେଠନ୍ ମୋର୍ ପାଖେ ବସଲେ, ଆଉ ପୁରା ଭଲ୍ ଲାଗଲା। ବେଲେ ହେତକର୍ ତାକର୍ ଘରକେ ଗଲେ। ବେଲେ ପୁରା ଏତେ ବି ଭୁକୁଆ ଥିସନ୍ ଯେ ସେ ରୋଡର ସାଇଡ୍ ଆଡ଼େ ଲୋକମାନେ ଥିଲେ। ଦେଖୁନ୍, ପୁରା ମେନ୍ ରୋଡ ଥି ଦୁଇ ଜଣ ଖାଡ଼ା ହେଇଥିତେ, ଆଉ ନିଜ ଲାଇନ୍ ତାର ଛିଡ଼ିଛେ ବୋଲିଥିଲେ କିଛି ନି ହେଇଥିତା। ଯଦି ଆଉ ଟିକେ ଏତ୍କି ପୁରା ଏତ୍କି ପାସ୍କେ ମୋର୍ ପଲେଇ ଆସିଥିଲା ଲାଇନ୍ ତାର, ହେଥିର୍ ଲାଗି ବୋଲି ମୁଇଁ ଗାଡ଼ି ଛାଡ଼ିଦେଲି, ଆଉ ଗାଡ଼ିନୁ ଡାଇରେକ୍ଟ ଡେଗେଇ ଦେସି ବୋଲି ସେଟା ଠିକ୍ ମୋର୍ ମାଇଣ୍ଡ କେ ଢୁକଲା ବୋଲି କରି। ନାଇଲେ ଆଜ୍ ହେଲା ମୁଇଁ ଇଟା ପଡ଼ିଛେଁ, ଶୁକ୍ରବାର ଦିନ ପଡ଼ିଛେଁ, ଆଉ ଆଜ୍ ଇଟା ଭିଡିଓ ବନେଇଛେଁ ଇଟା ଶନିବାର ଦିନ, ବେଲେ ରବିବାର ଦିନ ମୋର୍ ତେଲ୍ ପାଏନ୍ ହେଇଥିତା, ହେନ୍ତା କଥା ହେ। ବସଲି ବୋଲିକରି ଆଜ୍ ଆପଣମାନଙ୍କର ସାଙ୍ଗେ କଥା ଲାଗୁଛେଁ। ତ ମୋର୍ ଭିଡିଓ କେ ଦେଖୁନ୍ ଫ୍ରେଣ୍ଡସ୍, ବହୁତ ସାରା ପ୍ୟାର ଦଉନ୍, ଭଲ୍ ଲାଗିଲେ ମୋର୍ ଭିଡିଓ ଲାଇକ୍ କରୁନ୍, ନିଜର ନିଜର ଫ୍ରେଣ୍ଡସ୍ ମାନଙ୍କୁ ସେୟାର କରୁନ୍, ଯେନ୍ ଫ୍ରେଣ୍ଡ ସବସ୍କ୍ରାଇବ୍ ନି କରି ତ ନିଶ୍ଚୟ ସବସ୍କ୍ରାଇବ୍ ଟିକେ କରିଦଉନ୍। ଆଉ ଇଟା ମୁଇଁ ବସିଛେଁ ଏଛିନି, ତାର ବାପା ଆସବେ, ଆଉ ସେକେଣ୍ଡ ସିଫ୍ଟ ଯାଇଛନ୍, ଗେଲା ହେଇଯାଉଛେ। ସେକେଣ୍ଡ ସିଫ୍ଟ ଯାଇଛନ୍, ଆସବେ, ଆଉ ହେତକର୍ ଆମେ ଭାତ ଖାଇମୁ ନା ଏଟା। ଇ ମାନେ ବେଲ୍ ବୁଡ଼ଲା ଆଉ ସକାଲର ଭାତ ଥିଲା ବେଲେ ଭୁକ୍ ଲାଗୁଛେ କହିଲେ ବେଲେ ତାପରେ ଖାଇଛନ୍, 5 ବଜକେ ଆକେ ଖାଇଛନ୍, ବେଲେ ଭୁକ୍ ନି ଲାଗେ, ତାକୁ ଟାକିଛନ୍। ଯେତେବେଲେ ନା ପୁରା ତାର ପାସ୍କେ ପଲେଇ ଗଲି, କାଣା କରମି ବୋଲିକିରି, ପୁରା କେନ୍ତା କରମି ବୋଲିକିରି ଭାବବାର୍ ଆଗରୁ ମୋର୍ ଛୁଆ ଦୁଇଟାର ମୁହଁ ଆଉ ଆୟୁଷର ବାପାର ମୁହଁଟା ମୋର୍ ପୁରା ଆଖି ସାମ୍ନାରେ ପୁରା ଦିଶିଗଲା, କେନ୍ତା କରମି ରେ ମୁଇଁ ମରିଗଲେ ବୋଇଲି। ଏଛିନି ହସା ଲାଗୁଛେ ଆଉ ହେଥିଲାଗି ଡେଗେଇ ଦେଲି। ଆଉ ଡେଗାଲି ଯେ ହିଁ ଭଲ୍ ହେଲା, ଡେଗେଇ ଦେଲି ବୋଲିକିରି। ଗାଡ଼ି ବି କିଛି ନି ହେଇ, ସ୍ପିଡ୍ ବି ନି ଥାଇ, ମୁଇଁ ଧୀରେ ଧୀରେ ଯାଉଥିଲି। ଆମେ ପୁରା ପାସ୍କେ ଯାଇଛେ, ସେ ଲାଇନ୍ ତାର ପାସ୍କେ ହେଇଛେ, ଆଉ ନା ଏ, ଏ କହୁଛନ୍। ଆଗରୁ ବି ମତେ ଦେଖିଲେ ଆଉ ନି ଯ ବୋଲିକିରି କିଲ୍ଲେଇ ଦେଇଥିତେ ବୋଲିକିରି ମୁଇଁ ଅଟକି ଦେଇଥିତି। ପାସ୍କେ ପୁରା ହେଇଯାଇଛେ ଆଉ ସେମାନେ କିଲ୍ଲେଇଛନ୍, ଆମେ ତାକର ଆଡ଼େ ଧ୍ୟାନ ଦେଇ ଦେଇଛେ, କାଣା ହେଲା ବୋଲିକିରି। ଆଉ ତାକର ଆଡ଼ୁ ରାଇଟ୍ ସାଇଡ୍ ଏନ୍ତା ଦେଖିଛେ କି ସାମନେ ଦେଖବାର୍ କେ ପୁରା ଲାଇନ୍ ତାର ପୁରା ମୋର୍ ସାମନା ଥି। ତ ସେ ପିଲାମାନେ ବି ଯେନ୍ ଉପରେ ଛତ୍ ଉପରେ ଥିଲେ, ସେ ଲାଇନ୍ ତାର୍କେ ଘିଚି ଦେସୁଁ ବୋଲି କରିନି। ତାକୁ ବି ଡର ଅଛେ, ଆମେ ଓମେନ୍ ଲାଇନ୍ ଆମେ ଘିଚି ଦେମୁ ବୋଲେ ଆମର୍ ହାତେ ଯଦି ଲାଗିଯିବା ବୋଲେ ବୋଲି କରି। ମୁଇଁ ହାତେ ବି ଏନ୍ତା ଅଲଗେଇ ଥିତି ଲାଇନ୍ ତାର୍କେ, ବାକି ହେ ହାତେ ଯେନ୍ ଅଲଗେଇ ଥିତି, ସେ ଜାଗାନେ ଯଦି କଟିଂ ହେଇଥିତା ସେ ତାରଟା, ବୋଲେ ମୋର୍ ହାତେ ବି କରେଣ୍ଟ ପଲେଇ ଆସିଥିତା, ହେଥିଲାଗି ଭାବଲି ମୁଇଁ ଡେଗେଇ ଦେସି। ଗାଡ଼ି ଥି ଲାଗଲେ ବି ଗାଡ଼ି ଆଗଦି ପଲାଲା, ଆଗଦି ଖସରିକିରି ପଲାଲା, ଆଉ ମୁଇଁ ସାଇଡ୍ ଆଡ଼େ ଡେଗେଇ ଦେଲି। ଆଉ କଣ୍ଟା ଗୁଟେ ବି ମୋର୍ ଗୁଡ଼ି ଲାଗି ଯାଇଥିଲା। ଆଉ ଏଟା ବାଜିଛେ ଜୋର୍ ଟିକେ, ଖାଲି ବସି ବିଲକୁଲ ନି ହେବାର୍ ତଲେ, ବସି ନି ହେବାର୍, ଏନ୍ତା ଚଉକି ପତରରେ ବସୁଛେ, ହେଥିର୍ ଲାଗି ଏଟା ମୁଇଁ ଖାଉଥିଲି ହେଦିନ ଖଟେ। ହେଦିନ ବୋଲେ ଯେନ୍ ଦିନ ପଡ଼ିଲି ଦିନ, ହେଦିନ ବେଲବୁଡ଼େ କୁହୁ ତ ଖଟେ ଖାଇବାର୍ କେ ଦେଲେ ବୋଲେ ଖଟେ ଖାଇଲି। ଏଛିନି ସବୁ କାମ କରୁଛେ ଘରର୍, ଆଉ କେନ୍ତା କରବ? ବାକି ଯେନ୍ ଦିନ ପଡ଼ିଥିଲି ନା, ହେଦିନ ବେଲବୁଡ଼େ ମୋର୍ ବେଟା ଆସଲା, ଖାଇଥିଲି ଖୁରି କିନା ନି ମାଜିଥାଇ, ସବୁ ମାଜିଲା ଆୟୁଷ। ତାପରେ କପଡ଼ା ଲତା ସବୁ କାଢି କରି ରଖଲା, ଗ୍ୟାସରେ ପାଏନ୍ ବସାଲା, ଆଉ ଚାଉଲ୍ ଲଗାଲା, ମାନେ ଚାଉଲ୍ ଲଗା କହିଲି, ତାକେ ଚାଉଲ୍ ଲଗାଲା। ବାକି ଯେତେବେଲେ ଇଞ୍ଜେକ୍ସନ୍ ଦେଲେ ଡକ୍ଟର ଆସିକିରି ସାଙ୍ଗେ ସାଙ୍ଗେ ଦରଦ କମିଗଲା, ଘରକେ ଡାକିଥିଲୁ ଡକ୍ଟର, 5 ବଜକେ ଆସିଲେ। ଆଉ ଏଇଟା ମୁଇଁ ପଡ଼ିଛେଁ 11:30, 12 ବଜକେ। କାଣା ଦେଖାମି? ଏନ୍ତା କରି କରି ଦେଖେଇ ଦେ। ଦେଖେଇଛେଁ ଭିଡିଓ ବନେଇ। ବେଲେ 5 ବଜକେ ଆସିଲେ ବେଲେ ହେତକର୍। ଇଞ୍ଜେକ୍ସନ୍ ଦଉନ୍ କି 15 ମିନିଟ୍ ବାଦ କମିଗଲା ପୁରା, ଟିକେ କମଲା ଦରଦ। ଆଉ ମଲମ ବି ଦିଆ ହେଇଛେ ଦରଦର, ତ ଦରଦର ମଲମ ବି ଲଗେଇଦେଲେ ଡକ୍ଟର। ଆଉ ଇଞ୍ଜେକ୍ସନ୍ ଦେଲେ ବେଲେ କମଲା। ଭାତ ହେଇଥିଲା ନଠି ବେଲେ ମୁଇଁ ଭାତ ଢାଲି ଦେଲି, ଆଉ ତୁନାଇ ଦେଲେ ମୋର୍ ଜେଠନ୍। ବେଲେ ଆମେ ମାଇଁ ଛୁଆ ହେତକର୍ ଖାଇଲୁ। ତ ଆଜିର୍ ଭିଡିଓକେ ଏଇନେ ରଖୁଛେ ଫ୍ରେଣ୍ଡସ୍, ଫେର୍ ଯଦି ବଞ୍ଚିଥିମି ତ ଆଉ ଗୁଟେ ଭିଡିଓରେ ଦେଖା ହମା। Bye bye, good night.